ଜୁହାର, ଜୟ ମା ସମଲେଇ। ତ ଚାଲ, ଇ ଭିଡିଓ ନେ ଆପଣମାନଙ୍କୁ ମୁଇଁ ସାବୁଦାନା ପାପଡ଼ର ରେସିପି ସେୟାର କରମି। ତ ଆପଣମାନଙ୍କୁ ଭଲ୍ ଲାଗ୍ବା ଭିଡିଓଟା ବେଲେ ଲାଇକ୍, କମେଣ୍ଟ କରବେ ଆଉ ଭିଡିଓକେ ପୁରା ଦେଖବେ, ବିଲକୁଲ ବି ସ୍କିପ୍ ନାଇଁ କରବେ, ତାପରେ ଯାଇ ଆପଣମାନେ ଜାନିପାରବେ। ସାବୁଦାନାକେ ଘାଏ ଧୁଇ ଦେବେ ଆଉ ତାର୍ ପାଏନ୍କେ ଅଲଗେଇ ଦେବେ, 2 ଘଣ୍ଟା ଘାଏ ରଖବେ। ତାରପରେ ସେନ ଦେଇଦେବେ ନୁନ୍, ଟେଷ୍ଟ କରି ଦେଖବେ କେତ୍କିରି ଆପଣମାନେ ନୁନିଆ ପସନ୍ଦ କରବେ ଯେ। ତାପରେ ସୋଡା ଟିକେ, ଜଷ୍ଟ ତ ଏକ ଚୁଟକି କହିପାରମା। ତାପରେ ଭଲ୍ କରି ଟିକେ ସାନି ଦେବେ। ଇଆଡ଼େ ସାନୁଥିବେ ଆଉ ଆପଣମାନେ ନା ହିଟରରେ ୟା ଫିର୍ ଗ୍ୟାସ୍ରେ ଯେନ୍ଥିରେ ବି ଆପଣମାନେ ରନ୍ଧାବଢ଼ା କରସ, ପାନି ବସେଇଦେବେ ବଡ଼ଟେ ଗଞ୍ଜ ଗୁଟେନ, ଅଧା ଗଞ୍ଜ ବାଗିର୍, ଆଉ ଢାପି ଦେଇଥିବେ। ତାରପରେ କେନ୍ତା କରବେ, ଗୁଟା ଥାଲି ନେଇଯିବେ, ଥାଲିରେ ତେଲ୍ ଟିକେ ଘଷି ଦେବେ, ଟିକେ ଚମଚ ଥିନା ଲଗେଇଦେବେ। ତାପରେ ଚୁଡ଼ି ଗୁଟେ ଗୁଟେ ରଖିଦେବେ ଆଉ ତାର୍ ଉପରେ ଉପରେ ଦେବେ। ଚୁଡ଼ି ଏଥିର୍ ଲାଗି ରଖା ହଉଛେ ଯେ ନି ଭଲ୍ କରି ସାଇଜ୍ ସେ ଗୋଲ୍ ହେବା ବୋଲିକିରି। ଯଦି ଆମେ ହାତେ ଗୋଲ୍ କର୍ମା ନା ଏତେ ଭଲ୍ କରି ଥୋଡ଼ି ନାଇଁ ହେବା କେଁ? ଆଉ ଆପଣମାନେ ଚୁଡ଼ି ଆଉ ଟିକେ ବଡ଼୍ ସାଇଜ୍ ବି ନେବାର୍ ମନ୍ କରବେ ତ କରବେ, ୟା ଫିର୍ ଛୋଟ୍ ସାଇଜ୍, ଏଟା ଆପଣମାନଙ୍କର ଇଚ୍ଛା। ଆମେ ଏଡ଼କି ସାଇଜ୍ ନେଲୁ 2-4ର। ଆଉ ଇଟା ନା ଦିଶୁଛେ ଏଡ଼କି, ବାକି ଶୁଖି କରି ଶୁଖବା, ତାପରେ ଛାନମା ନି ମସ୍ତ ବହୁତ ବଡ଼୍ ବଡ଼୍ କରି ଫୁଲସି। ତ ଆପଣମାନଙ୍କୁ ଛାନଲା ଭିଡିଓ ବି ସେୟାର କରମି। ଏଥିରେ ଖାଲି ନା ଆପଣମାନଙ୍କୁ କେନ୍ତା କରି ବନା ହେଇଛେ ପୁରା ଶୁଖାବାର୍ ତକ୍ ହେଟା ମୁଇଁ ସେୟାର କରିଛେଁ। ବାକି ନେକ୍ସଟ ଭିଡିଓ ମୁଇଁ ଆନମି, ଇଟା ଛାନଲେ କେନ୍ତା ହେସି ଯେ ଆପଣମାନଙ୍କୁ ବତାମି। ତାପରେ ଦେଖ, ପାଏନ୍ ଫୁଟଲାନ, ପାଏନ୍ ଫୁଟି ସାରଲା ପରେ ଥାଲି ଗୁଟେ ଦେଇଦେମା ଇନ, ଯେନ୍ତା ବଢ଼ିଆ ଖାପି ହେବା ନା, ହେନ୍ତା ଥାଲି ଗୁଟେ ଆପଣମାନେ ଦେବେ ଆଉ ଟିକେ ଢାପି ଦେମା। କମ୍ ସେ କମ୍ 5ନୁ 10 ମିନିଟ୍ ଟିକେ ଚେକ୍ କରୁଥିବେ, ତାର୍ ଯେନ୍ ସାବୁଦାନା ନା ସେଟା ଟିକେ ଚେଞ୍ଜେସ୍ ଦିଶବା ନି, ତାପରେ ତ ଅଲଗେଇ ଦେବେ। ତ ଇଆଡ଼େ ହଉଛେ ଆଉ ଇଆଡ଼େ ମା ଆର୍ ଗୁଟେକେ କରୁଛନ୍, ଏନ୍ତା କରିକରି ବନଉଛନ୍। ଆଉ ଇଟା ବହୁତ ଭଲ୍ ଲାଗ୍ସି। ମୋର୍ ଶଶୁର୍ ଯେନ୍ ଅଛନ୍ ନା, ଆମର୍ ବାପା, ତାଙ୍କର୍ ପୁରା ଫେଭରେଟ୍। ଇଆଡ଼େ ମୋର୍ ଛୁଆ ରେଡି ହେଇଗଲାନ ଅଙ୍ଗନବାଡ଼ି ଯିବା ଯେ। ଇଟା 2 ମାସ୍ ହଉ ଯିବା ଅଙ୍ଗନବାଡ଼ି, 2 ମାସ୍ କାଏଁ ଯେ, 1.5 ମାସ୍ ବଲ। ସରସ୍ୱତୀ ପୂଜା ନାଇଁ ହେବା କେଁ, ହେ ଦିନ୍ ଲେ ତାପରେ ସରସ୍ୱତୀ ଶିଶୁ ମନ୍ଦିର୍କେ ଯିବା ମୋର୍ ଛୁଆ ରେଗୁଲାର ପଢ଼ି। 7 ବଜେନୁ ସେ ରେଡି ହେବା ଆଉ 10 ବଜେ ପଲେଇ ଆଇବା। ତ ଦେଖ, ଇଟା ବି ହୋଇ ବସଲାନ, ଯେନ୍ ଧୋପ୍ ଧୋପ୍ ଟିକେ ଟିକେ ଦିଶଛେ ନି, ତ ମୋର୍ ଶାଶୁ ମା କହେଲେ କି ଆର୍ ଟିକେ ବାଗି ଲାଗ୍ବା, 2-4 ମିନିଟ୍ ଥାଉ, ତାରପରେ ଅଲଗେଇ ଦେମା ବୋଲି। ତ ଇଟା ଦେଖ ହେଇଗଲା, ଆଉ ଇଟାକେ ଇହାଚିନି ଅଲଗେଇ ଦେମା। ଆଉ ଆପଣମାନେ ବି ଘାଏ ଟ୍ରାଏ କରି ଦେଖବେ ହେଁ, ବହୁତ ଭଲ୍ ଲାଗ୍ସି। ଭଲ୍ କରି ତ ବତଉଛେଁ ଭିଡିଓ, ଯଦି କେନ ବୁଝି ନାଇଁ ପାରବେ ତ କମେଣ୍ଟ କରବେ ଯେ ଫେର୍ ମୁଇଁ ବତେଇଦେମି ହେଲା। ଇଆଡ଼େ ଦେଖ, ସେ ଅଙ୍ଗନବାଡ଼ି ବି ଯିବା ଯେ ଟିଫିନ୍ ଧରିକି ଯିବା। ଆଉ ଟିଫିନ୍ରେ କାଣା ନେବା ଜାନିଛ? ମିକ୍ସଚର୍, କେନ୍ ଦିନ ବିସ୍କୁଟ୍, ପାଗଲ୍ ହେଇଯିବ ପୁରା ଛୁଆମାନଙ୍କର୍ ଲାଗି। ଯେନ୍ତା କରସି ଯେ ନି କହନ। ତ ଦେଖ, ଏଇଟା ବି ହେଇଗଲାନ। ହେଇସାରିଲା ପରେ ଆର୍ ଗୁଟେ ଥାଲି ଯେନ୍ କରିଥିଲେ ମା, ହେଟାକେ ଦେଇଦେଲି ଆଉ ଢାପି ଦେମା। ଇନ ହଉଥାଉ, ଚାଲ ଏଇଟାକେ ଉତ୍କାମା। କେନ୍ତା କରି ଉତ୍କାବେ ଯେ ହେଟା ବତେଇଦେମି। ଇନ ଦେଖ, ଜରି ଗୁଟେ ଦିଆ ହେଇଛେ ଯେ, ଏନ୍ତା ଜରି ଗୁଟେ ଦେଇକିରି କରବେ ଯେ ନି ମସ୍ତ ଭଲ୍ ହେବା। ଆଉ ଟିକେ କେନ୍ତା କରବେ କହମି କେଁ, ଯେନ୍ ପାତିଆ ନେବେ ନି, ପାତିଆକେ ଟିକେ ପାଏନ୍ ପାଏନ୍ ବାଗି କରିଦେବେ। ଆଉ ଏ ଥାଲିନ ବି ପାଏନ୍ ଟିକେ ବାଗି ଜଷ୍ଟ ଝିଟି ପାରବେ, ଝିଟବେ ବେଲେ ଟିକେ ଜଲ୍ଦି ଭଲ୍ କରି ଉତ୍କିବା, ବିଲକୁଲ ବି ସେ ଖଣ ଖଣ ନାଇଁ ହୁଏ। ଖଣ ଖଣ ହେଇଗଲେ ତ ଭଲ୍ ନାଇଁ ଲାଗେ ନା, ଏନ୍ତା ଗୁଟା ଗୁଟା ଉତ୍କିବା ବେଲେ ସିନେ ଭଲ୍ ଲାଗ୍ବା। ତ ଦେଖିପାରବେ କେନ୍ତା ବଢ଼ିଆ ଗୁଟା ଗୁଟା ଉତ୍କୁଛେ କି ନି। ତ ଏନ୍ତା ପାଏନ୍ ଟିକେ ଟିକେ ଝିଟି ଝିଟି ନେବେ, ଯଦି ଭଲ୍ କରି ନାଇଁ ଉତ୍କିବା ବେଲେ। ତ ଏନ୍ତା କରି କରି ଇଟା ପ୍ଲାଷ୍ଟିକ୍ ନ ରଖି ଦଉଛନ୍। ତାପରେ କରି କୁରା ସାରଲେ ମୁଇଁ ଯିମି ଆଉ ଖରାନ ଶୁଖେଇ ଆଇମି। ତ ଦେଖୁନ୍, ଏତ୍କିଟେ ହେଇଗଲାନ। ଏତ୍କି ହେଲା, ତାପରେ ଆର୍ ଗୁଟେ ଜାଗାନ ବି ହେବା। ବେଲେ ଏଟା ଶୁଖିଗଲେ କେତେ କମ୍ ହେଇଯିବା, ଏନ୍ତା କଞ୍ଚା ଅଛି ଯେ ଆପଣମାନଙ୍କୁ କେତେଟେ ଦିଶୁଛେ, ବାକି ଶୁଖଲା ପରେ ବହୁତ କମ୍ ହେଇଯିବା। ତ ସବୁ କରି ସାରଲା ପରେ ଚାଲ ଯିମା ଖରାକେ। ଆଉ ଏଇଟା ଦେଖ, ଏତ୍କି ହେଲା, ଏନ ଶୁଖେଇ ଶୁଖା ଦେମା। 2 ଦିନ, 2.5 ଦିନ ତ ଯେନ୍ତା ବି ଲାଗିଯିବା ଶୁଖବାର୍ ଲାଗି କହ। ପୁରା ଖଡ଼ଖଡ଼ା ହେଇକି ଶୁଖଲେ ସିନେ ଭଲ୍ ଲାଗ୍ବା, ନାଇଁ ହେଲେ ଫାଟ୍ବା ନା। ତାପରେ ମୁଇଁ ରନ୍ଧାବଢ଼ାରେ ଲାଗିଗଲି। ସାଇଡ୍ ଆଡ଼େ ଭାତ୍ ହଉଛେ, ଆଉ ଇଆଡ଼େ ମୁଇଁ କାଣା ରାନ୍ଧୁଛେ କହମି, ଇଟା କାଣା କହମି କେଁ? ଜାନି ପାରଲେ ଫେର୍ ଆପଣମାନେ, ନାଇଁ ଜାନୁଥିବେ ନା? ଇଟା ଯେନ୍ ଆମେ ଗୁରସ୍ ଛିଣ୍ଡେଇକିରି ପନିର୍ ବନାସୁଁ ନା, ସେଟା ପନିର୍ ନେ ବନେଇକିରି ମୁଇଁ କେନ୍ତା କଲି କହମି କେଁ? ଭଲ୍ କରି ସେଟାକେ ଛେନାକେ ସେକେ ହାତେ ଟିକେ କରିଦେଲି, ଆଉ ହେଟାକେ କେନ୍ତା କଲି କହମି, ଗୋଲ୍ ଗୋଲ୍ କରିଦେଲି ଆଉ ଛାନିଦେଲି। ଛାନି ସାରଲା ପରେ ଗରମ ପାଏନ୍ ଏଟାକେ ମୁଇଁ ପକେଇଦେଲି। ବେଲେ ଏନ୍ତା କରିଛେଁ, ଆଉ ଇହାଚିନି ମସଲା କଷମି, ଆଲୁ ଦେଇକରି ମସ୍ତ ତରକାରୀ କରମି। ଗୁଟେ ନ ମୁଇଁ ଦେଖିଥିଲି, ଆଉ ଆପଣମାନଙ୍କୁ କହେସି କିନି ମୁଇଁ ଯେନ୍ଟା ବି ଦେଖ୍ସି ଟ୍ରାଏ କରସି ବୋଲିକିରି, ମତେ ହେନ୍ତା କରବାର୍ ଲାଗି ବହୁତ ଭଲ୍ ଲାଗ୍ସି। ଏନ୍ତା ରାନ୍ଧିଥିଲି ନା, ବହୁତ ଭଲ୍ ବି ଲାଗୁଥିଲା। ମୋର୍ ହଜବେଣ୍ଡ ବି କହୁଥିଲେ ବଢ଼ିଆ ହେଇଛେ, ପୁରା ଭିତରକେ ଝୋଲ୍ଟା ଭେଦିଛେ ବୋଲିକିରି। ଆଉ ସାଦା ମସଲା ଯେନ୍ ଜିରା, ଲେସୁନ୍, ଅଦା, ଧନିଆ ଦେଇକରି, କିଛି ଇଲାଇଚି, ଲବଙ୍ଗ ଏନ୍ତା ମୁଇଁ ନାଇଁ କରି, ଆମେ ଯେନ୍ତା ଦେଶୀ ତରିକା ସେ ବନାସୁଁ ହେନ୍ତା ହିଁ ବନେଇଥିଲି। ବାକି ଆଲୁ ଗୁଟେ ବି ଆପଣମାନେ ଦେଇଦେବେ ଯେ ଭଲ୍ ଲାଗ୍ବା। ତାପରେ ଟମାଟର ଗୁଟେ ଦେଇଦେଲି। ଦେଖ, ମସ୍ତ ମସଲାକେ ଆନି କଷିଦେମି ଆଉ ଏଭରେଷ୍ଟ ମସଲା ଟିକେ ପକେଇଦେମି। ଇଟା ମୁଇଁ ଦେଖି ଦେଖୁଥିଲି କେନ୍ତା ଲାଗୁଛେ ବୋଲିକିନି, ମସ୍ତ ହେଇଥିଲା, ମତେ ପୁରା ଖୁସ୍ ଲାଗିଯାଉଥାଏ। ବହୁତ ଦିନ ହେଲାନ ଦେଖିଥିଲି ଆଉ ଭାବିଥିଲି ବି ଦିନେ ନା ଦିନେ ବନାମି ବୋଲିକରି, ଆଉ ଆଜ୍ ବନେଇ ହିଁ ପକାଲି। ଆଉ ଏଇଟା ହେଲାନ, ଏ ଭିଡିଓଟା କେତେ ଦିନ ହେଇଗଲାନ, ମୁଇଁ ସେୟାର କରି ନାଇଁ ପାରୁଥାଇ। ଇନୁ ଇଆଡ଼କେ ଆବ୍ ରେଗୁଲାର ଭିଡିଓ ମାନେ ଆଏବା। ବହୁତ ଲୋକ୍ କମେଣ୍ଟରେ, ମେସେଜରେ କହେସନ୍। ଏଇଟା ମୁଇଁ କାଣା ଖଉଛେଁ ଦେଖ। ଦେଖିଲି ଗୁଟେ ଜରି ଗୁଟେ ନା ଅମୁଲ ଥିଲା, ତ ଖାଇଦେସି, ଖରାପ ହେଇଯିବା ବଲି, ଆଉ ଖାଇ ଦଉଥିଲି। ଛୁଆ ବେଲେ ତ ବଡ଼ା ମନ୍ ଏନ୍ତା ଜିନିଷ୍ ମାନେ ଖାଇବାର୍ ଲାଗି, ହେଲେ ମତେ ଆହାଛେନ୍ ଇ ଜିନିଷ୍ ମାନେ ମନ୍ ଲାଗ୍ସି ଜାନିଛ ତ। ଗୁଟେ ଛୁଆର ମା ହେଲିନ, ହେଲେ ବି ମତେ ଅମୁଲ ଦେଖିଲେ ମୁଇଁ ସହି ନାଇଁ ପାରେ, ଖାଇଦେସି ଚମସେ। ତ ଦେଖ, ମସଲା ହେଇସାରିଲା ପରେ ପାଏନ୍କେ ଦେଇଦେଲି, ତାପରେ ଆଲୁକେ ଦେଇଦେଲି, ତାପରେ ଯେନ୍ ଗୋଲ୍ ଗୋଲ୍ ବନେଇଥିଲି ନି, ହେଟାକେ ଦେଇଦେଲି। ଆଉ ଇଆଡ଼େ ମୁଇଁ ବନେଇଥିଲି କୁଲୁଥ୍ ଦାଏଲ୍। କାହାର କାହାର ପସନ୍ଦ ଯେ କହବେ। ଶୀତ୍ ମାସେ କୁଲୁଥ୍ ଦାଏଲ୍ କେନ୍ତା ମଜା ଲାଗ୍ସି କି ନି, କେଁ ଯେ କହ ତ? କେଁ ଯେ କି ସେମି, ବାଇଗନ୍, ଟମାଟର୍ ପୁରା ସବୁଟା ପଡ଼ିଥିସି, ହେଥିଲାଗି ଭଲ୍ ଲାଗ୍ସି। ଖରା ମାସେ କରବ ଯେ କେନ ସେ ସେମି ପାଏବ ହେ କି ନି, ଖାଲି ବାଇଗନ୍, ଟମାଟର୍ ମିଲ୍ସି, ବାକି ସେମି ଦେଲେ ବି ଭଲ୍ ଲାଗ୍ସି। ତ ହେଟାକେ ଭଲ୍ କରି ଘୁଟି ଦେଲି, ତାପରେ ଖୁରି ଗୁଟେ ନ ରୁକି ଦେଲି। ଆଉ ଇଟା ମତେ କାଣା ଗା ଶାଗ୍ ସିଝାବାର୍ ଥିଲା, କେଁ ଶାଗ୍ ଯେ ବି ମତେ ସୋର୍ ନାଇଁ ଲାଗ୍ବା। ତ ହେଥିଲାଗି ପାଏନ୍ ବସେଇଥିଲି। ଆଉ ଦେଖ, ଆମର୍ ତୁନ୍ ହେଇଗଲା ରେଡି। ଭିଡିଓଟା କିଛି ଏନ୍ତା ଥିଲା, ଭଲ୍ ଲାଗିଥିବା ଆପଣମାନଙ୍କୁ ବେଲେ ଲାଇକ୍, କମେଣ୍ଟ କରବେ, ନୂଆ କି ଦେଖୁଛ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ବି କରିଦେବେ। ତ ରହୁଛେ ଫ୍ରେଣ୍ଡସ୍ ମାନେ, ଟାଟା।